ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ ସଭେ? ମୁଇଁ ଉର୍ମିଲା, ଫେର୍ ଗୁଟେ ନୂଆ ଭିଡିଓରେ ସମକୁ ସ୍ୱାଗତ। ମୁଇଁ ଆଏଜ୍ ତମର ମାନକର ସବୁ ପ୍ରଶ୍ନର ଉତ୍ତର ଦେମି। ତମର ମାନକର କମେଣ୍ଟ ମାନେ ପଢ଼ଲେ ମୋର୍ ଦିଲ୍ ପୁରା ଖୁସ୍ ହେଇଯାଏସି। ମୋର୍ ଭିଡିଓ ମାନକୁ ଏତେ ଭଲ୍ ପାଉଥିବାର ଲାଗି ସମକୁ ଦିଲ୍ ସେ ଧନ୍ୟବାଦ। ତମେ କେନ୍ ଗାଁର୍, ତମର କାଷ୍ଟ କାଣା, ତମେ କେତେ ପଢ଼ିଛ, ବିହା ହେଲନ କି ନି, ସବୁ ପ୍ରଶ୍ନର ଆଏଜ୍ ଗୁଟ ଗୁଟ କରି ଉତ୍ତର ଦେମି। ମୁଇଁ ବରଗଡ଼ ଜିଲ୍ଲାର ଗୁଟେ ଗାଁର ଆଏ, ଗାଁର ନାଁ କହି ନାଇଁ ହୁଏ, ସିକ୍ରେଟ ଆଏ। ଆରୁ ମୁଇଁ ସହରା କାଷ୍ଟର ଆଏ, ଆରୁ ମୁଇଁ ବିହା ହେଲିନ କି ନି ଯେ ଦେଖିକରି ଜାନି ପାରୁଥିବ। ମୁଇଁ ଗୁଟେ ଚାଷୀ ଘରର ଟୁକେଲ ଆଏ। ମୋର୍ ମା ବାପା ଚାଷବାସ କରସନ୍। ମୁଇଁ ବଡ଼େ ପଢ଼ା ଲିଖା ଟୁକେଲ ନୁହେଁ, ଜହ ନାଇଁ +2 ତକ୍ ପଢ଼ିଛେଁ। ମତେ କେତେ ଲୋକ୍ କମେଣ୍ଟରେ ଆଇ ଆଇ ବୋଲି କହୁଛନ୍। ଆଇ ବେଲେ କାଣା ହୋ? ଧାଙ୍ଗରି ଟୁକେଲ ଗୁଟେକେ ତମେ ଆଇ ବୁଢ଼ୀ ବୋଲି କହେବ ଯେ ମତେ ଭଲ୍ ଲାଗବା କେଁ? ତମେ କେନ୍ ମୋବାଇଲରେ ଭିଡିଓ ବନାସ ବୋଲି ଜଣେ ପଚରେଇଥିଲେ। ମୁଇଁ Xiaomi 11i ମୋବାଇଲରେ ଭିଡିଓ ବନାସି, ଆରୁ ଗୁଟେ ମୋବାଇଲ ଥିଲା ଯେ ସେଟା ଗାଧଲା ବେଲେ ପାନି ପଡ଼ିଗଲା ଆରୁ ନେ ଚଲଲା। ତମକୁ କେତେ ବର୍ଷ ହେଉଛେ ବୋଲି ଝନେ ପଚରେଇଥିଲେ। ମତେ ଇ ଅଗଷ୍ଟ 17 ତାରିଖକେ 25 ବର୍ଷ ହେବା। ତମକୁ କାଣା ଖାଇବାର୍‌କେ ଭଲ୍ ଲାଗ୍‌ସି? ମୁଇଁ ତ ହେନ୍ତେ କେନ୍ସି ଖାଇଲା ଜିନିଷ୍ ନାଇଁ ବାନେ, ଫେର୍ ବି ମତେ ବାସି ପଖାଲ ସାଙ୍ଗେ ପାତଲ ଘଣ୍ଟା ପୁଡ଼ା ଆରୁ ଚାଉଲ ବରା ଖାଇବାର୍‌କେ ବହୁତ ଭଲ୍ ଲାଗ୍‌ସି। ପଚରାଲ ଯେ ଖାଇବାର୍‌କେ ଦେବ ଭେଲୋ। ତମର ଓଜନ କେତେ ବୋଲି ଝନେ ପଚରେଇଥିଲେ। କାଏଲ ମୁଇଁ ଜୁଖି ହେଇଥିଲି ଯେ 57 କେଜି ଥିଲି। ତମେ କେନ୍ ତେଲ ମାଖସ ଯେ ହେତେ ବାଲ୍ ବଢ଼ିଛେ ଦିଦି ବୋଲି ଝନେ ପଚରେଇଥିଲେ। ମୁଇଁ ହେନ୍ତା କିଛି ଅଲଗା ତେଲ ନାଇଁ ମାଖେ ବୁହେନ୍, ଆମର ଦେଶୀ ନଡ଼ିଆ ତେଲ ହିଁ ମାଖସି। ବାଲ୍ ଖାଲି ବଢ଼େଇ ଦେଲେ ନାଇଁ ହୁଏ, ତାର ଯତନ ବି ନେବାର୍ ପଡ଼ସି। ମୁଇଁ ମୋର୍ ବାଲ୍‌ର ଠିକ୍ ସେ ଯତନ ନେସି ବୋଲି ମୋର୍ ବାଲ୍ କେଭେ ନାଇଁ ଝଡ଼େ, ଯେଭେ ଦେଖଲେ ଅଣ୍ଟା ନ ପଡୁଥିସି। ତମେ ରନ୍ଧା ବଢ଼ା କରି ଜାନସ କି ନାଇଁ ବୋଲି ଝନେ ପଚରେଇଥିଲେ। ଆମର୍ ଘରକେ ଆଏବ ଦିନେ, ମୋର୍ ହାତର୍ ରନ୍ଧା ଖାଇକରି ଯିବ, ଆଙ୍ଗ୍‌ଠି ଚାଟି ଚାଟି ନେଇ ଖାଇଦବ ବେଲେ ମୋର୍ ନାଁ ଉର୍ମିଲା ନୁହେଁ। ମୁଇଁ 7 ପଢ଼ଲା ବେଲୁ ରନ୍ଧା ବଢ଼ା ଶିଖିଛେଁ, ସବୁଟା ଶିଖିଛେଁ। ସୁଆଁଲି ପିଠା, ଅଏରସା ପିଠା, ମଡ଼ା, ତାଲେନରି। ତମେ ସ୍କୁଟି ଚଲେଇ ଜାନସ କି ନାଇଁ ବୋଲି ଝନେ ପଚରେଇଥିଲେ। ମୁଇଁ ସ୍କୁଟି ଚଲେଇ ନାଇଁ ଜାନେ, ଆଗକେ ଦେଖମା, ଶିଖଲେ ଚଲାମା। ମୁଇଁ ଥରେ ସ୍କୁଟି ଶିଖୁଥିଲି ଆରୁ ହିଟି ପଡ଼ୁଥିଲି ଯେ ମୋର୍ ହାତ ଭାଙ୍ଗି ଯାଇଥିଲା, ବେଲେ ହେଥିର୍ ଲାଗି ମତେ ଟିକେ ଡର ଲାଗ୍‌ସି। ତମେ କେ ହେଲା ଯେ ଟୁପି ପିନ୍ଧି କରି ଭିଡିଓ ବନାସ ବୋଲି ଝନେ ପଚରେଇଥିଲେ। କିଛି ଖାସ୍ କାରଣ ତ ନାଇଁନ, ଭଲ୍ ଲାଗ୍‌ସି ଯେ ପିନ୍ଧି ଦେସି। ତମେ କାଣା ଖାଏସ ଯେ ତମର ଭଏସ ଏତେ ଭଲ୍ ହେସି ବୋଲି ଝନେ ପଚରେଇଥିଲେ। ମୁଇଁ ସବୁଦିନ ଅଦା ଖଣେ ଖଣେ ଖାଏସି, ହେଥିର୍ ଲାଗି ହେଇଥିବା। ୟୁଟ୍ୟୁବରେ ତମର କେତେ ସବସ୍କ୍ରାଇବର ଅଛନ୍ ବୋଲି ଝନେ ପଚରେଇଥିଲେ। ୟୁଟ୍ୟୁବରେ ସମ୍ବଲପୁରୀ ମଜା ସର୍ଚ୍ଚ କରିଦିଅ ଆରୁ ଦେଖିଦିଅ, ଆରୁ ୟୁଟ୍ୟୁବରେ ଦେଖୁଛ ବେଲେ ସବସ୍କ୍ରାଇବ କରିଦିଅ। ଠିକ୍ ଅଛେ, ଆଜିର Q&A ଭିଡିଓକେ ଇନ ରଖିଦେମା। ଆରୁ କାହାକେ କାଣା କାଣା ଜାନବାର ଅଛେ ବେଲେ କମେଣ୍ଟରେ ପଚର, ଆର୍ ଗୁଟେ ଭିଡିଓରେ କହେମି। ଠିକ୍ ଅଛେ, ଫେର୍ ଦେଖା ହମା ଆର୍ ଗୁଟେ ଭିଡିଓରେ। ରହେଲି, ଜୟ କୋଶଲ, ଜୟ ମା ସମଲେଇ, ସମକୁ ଜୁହାର।